ଆଉ ଇଟା ଦେଖ, ଶାଢ଼ୀ ଆମର୍ ଅରିଜିନାଲ୍ ପାଟ, ଆଉ ଇଟା ଆମର୍ ସୋନପୁର ଡିଷ୍ଟ୍ରିକ୍ଟରେ ବି ବନା ହେସି। ପଶ୍ଚିମ ଓଡ଼ିଶାର ସବୁଆଡ଼େ ବନା ହେସି ଅରିଜିନାଲ୍ ପାଟ, ମିକ୍ସ ପାଟ ସବୁ। ଯେନ୍ ମାନେ ଅର୍ଡର କରବ, ଦେଖି ଚାହିଁକିରି ବାହାରୁ ଅର୍ଡର କଲେ ଯେନ୍ତା କଲେ ବି ତମକୁ 5-7 ଦିନ ଲାଗିଯିବା। ଆର୍ ଯେତେବେଲେ ତମେ ପେମେଣ୍ଟଟା ମତେ କରିଦେଇଛ, ପହୁଞ୍ଚାବାର ଦାୟିତ୍ୱ ମୋରଟା। ଦେଖ, ଏଇଟା ଆମର ଅରିଜିନାଲ୍ ସମ୍ବଲପୁରୀ ପାଟ ଶାଢ଼ୀ। ଆଉ ଏଇଟା ଦେଖ, ତନା ଲମ୍ବିଛେ, ତ ସେଟା ସୂତା ହେଟେଇକିରି ଫେର୍ ଆମର୍ ଏଇଟା ବନା ହେସି ଚାର୍ ଖଣ୍ଡ ଶାଢ଼ୀର ସୂତା, ସେଟା ଯାହା ଅଡ଼ାଉଛନ୍ ମା ଏଟା। ଆଉ ଏଇଟା ଦେଖ, ଅରିଜିନାଲ୍ ପାଟଟେ ଜଣେ ଅର୍ଡର କରିଥିଲେ, ସେଟା ଆମେ ଆଗ ଚେକ୍ କରିଦେସୁଁ। ଅରିଜିନାଲ୍ ପାଟଟା ଟିକେ ଟିକେ ଚେକ୍ କରିଦେଲେ ଆମର୍ ଲାଗି ସୁବିଧା ହେଇଥିସି ଆଉ କଷ୍ଟମର ମାନଙ୍କର୍ ଲାଗି ବି ସୁବିଧା ହେଇଥିସି, ସେଥିର୍ ଲାଗି ଟିକେ ଚେକ୍ କରାହେସି। ତ ମୁଇଁ ଏଇଟା ତମକୁ ବି ଟିକେ ଭିଡ଼ିଓ କରିକି ଦେଖେଇ ଦେସି ବୋଲିକିରି ଭିଡ଼ିଓ କରୁଛେଁ। ଆଉ ଯେନ୍ ମାନେ ବି ଶାଢ଼ୀ ଅର୍ଡର କରୁଛ, ଟିକେ ଲେଟ୍ ହେଇଯାଉଛେ। ଆମେ ତ ଦେଇ ଦେଇଥିସୁଁ, ହେଲେ କୋରିଅର ଆଉ ପୋଷ୍ଟାଲ ବାଲେ କେନ୍ତି ଦେସନ୍ କାଣା, ଗୁଟେ ଗୁଟେ ପାର୍ସଲ ବି ତଲେ ପକେଇ ଦେସନ୍ ଆଉ ନାଇଁ ନେଇଥନ୍, କମ୍ପ୍ଲେନ୍ କଲେ ଯାଇକିରି ନେସନ୍। ତ ଏନ୍ତା ଗୁଟେ ଗୁଟେ ହେସି। ଆଉ ଯେନ୍ ମାନଙ୍କରଟା ଟିକେ ଲେଟ୍ରେ ପହଞ୍ଚି ଯାଏସି ଶାଢ଼ୀଟା, ତ ମାନେ ବହୁତ କଥା ଶୁନାସନ୍ ଆଉ ଆମର୍ କମେଣ୍ଟ କରିଦେସନ୍ ବି ଆମର୍ ଭିଡ଼ିଓ ତଲେ। ତ ଯେନ୍ ଭିଡ଼ିଓ ତଲେ କମେଣ୍ଟ କରିଦେସନ୍, ଶାଢ଼ୀ ପହଞ୍ଚିଲା ପରେ ବି ସେ କମେଣ୍ଟଟା ଆଉ ଡିଲିଟ୍ ନାଇଁ ମାରନ୍ ବୋଲେ ସେଇ କମେଣ୍ଟଟା ରହିଯାଏସି। ତ ସବୁ ଶାଢ଼ୀ ମାନେ ତ ଆମେ ନିଜେ ତାଙ୍କର୍ ଘର୍ ମାନକେ ତ ନାଇଁ ପଠାବାର୍, ସବୁ କୋରିଅରରେ ଯାଉଛେ ଆଉ ପୋଷ୍ଟାଲରେ। ତ ପଠାବାର୍ ଦାୟିତ୍ୱ ତାଙ୍କର୍, ଆମେ ଦେଇ ଦେଇଥିସୁଁ ପୋଷ୍ଟାଲରେ ନାହେଲେ କୋରିଅରରେ। ଆଉ ସେମାନେ କେତେ ଜଲ୍ଦି ନେବେ, କେତେ ନାଇଁ, ସେଟା ଆମେ ଜାଣି ନାଇଁ ପାରୁ, ଦେବାଟା ଖାଲି ଦେସୁଁ। ଆଉ ଏଇଟା ଦେଖ, ଶାଢ଼ୀ ଆମର୍ ଅରିଜିନାଲ୍ ପାଟ, ଆଉ ଏଇଟା ଆମର୍ ସୋନପୁର ଡିଷ୍ଟ୍ରିକ୍ଟରେ ବି ବନା ହେସି। ପଶ୍ଚିମ ଓଡ଼ିଶାର ସବୁଆଡ଼େ ବନା ହେସି ଅରିଜିନାଲ୍ ପାଟ, ମିକ୍ସ ପାଟ ସବୁ। ଆର୍ ଖାଲି ସମ୍ବଲପୁରରେ ତିଆରି ହେସି ବୋଲିକିରି ନାଇଁନ। ଯେନ୍ ମାନେ ବି ମତେ କଲ୍ କରସନ୍, ତମେ ସମ୍ବଲପୁରର୍ କାଁ କହିସନ୍, ତ ସମ୍ବଲପୁର ଖାଲି ବୋଲିକିରି ନାଇଁ, ପଶ୍ଚିମ ଓଡ଼ିଶାର ସବୁଆଡ଼େ ତିଆରି ହଉଛି, ସୋନପୁର ଆଡ଼େ ବି ତିଆରି ହଉଛି। ତ ଏଇଟା ଅରିଜିନାଲ୍ ପାଟଟା। ଆଉ ମୁଇଁ ଦେଖ, ଏଇଟା ଅର୍ଡର ଆସିଥିଲା ଯେ ଏଇଟା ମୁଇଁ ପ୍ୟାକିଂ କରବାର୍ ଲାଗି ଟିକେ ଚେକ୍ କରିଦେଲି, ଆଉ କେନେ ସୂତା ବାହାରସି କାଣା ସବୁ କହିଦଉଥିଲି। ଆଉ ତମେ ମୋର୍ ଭିଡ଼ିଓଟା ପୁରା ଲାଷ୍ଟ ପର୍ଯ୍ୟନ୍ତ ଦେଖ, ବୁଝିପାରବ। ବାହାଘର ସିଜିନଟା, ସମସ୍ତଙ୍କର କାମ ଅଛେ ଏବେକା। ଆଉ ଶାଢ଼ୀ ଯଦି ଟିକେ ଜଷ୍ଟ ଲେଟ୍ ହଉଛେ, ସେଟା ଆମର୍ କିଛି ଭୁଲ୍ ନାଇଁନ, ସେଟା କୋରିଅରରେ ଦିଆ ହେଇଥିସି। ଯେନ୍ ମାନେ ପୁରା ବିଶ୍ୱାସ ଲାଗୁଛେ, ଭଲ୍ ଲାଗୁଛେ ତମକୁ, ତ ଅର୍ଡର କରବ, ଖୁସିରେ ତମେ ଶାଢ଼ୀ ନେବ। ତ ହେନ୍ତିକିରି ଶାଢ଼ୀ ଅର୍ଡର କଲେ ଭଲ୍ ଲାଗ୍ସି। ବାହାରୁ ତ ଆମେ ଅର୍ଡର କରୁଛୁ, ଯେନ୍ତା କଲେ ବି ଟିକେ ଟାଇମ୍ ଲାଗ୍ବା, ଆଉ ଛାନିଆ ହେଇଗଲେ ହେବା କାଁ? ଆର୍ ତମେ ଅର୍ଡର କରୁଛ, ବାହାରୁ କରୁଛ ଯେତେବେଲେ, ଟିକେ ତ ଟାଇମ୍ ଲାଗ୍ବା, ତମକୁ ଅପେକ୍ଷା କରବାର୍ ଲାଗି ପଡ଼ବା। ଆଉ ଆମେ ଦେବାରଟା ଦେଇଦେସୁଁ, କୋରିଅର ପୋଷ୍ଟାଲ ବାଲେ ସେମାନେ ଯେନ୍ ଦେବେ, ସେମାନେ ଯଦି କିଛି ଲେଟ୍ କରିଦେବେ ବୋଲେ ହେଟା ଆମେ କିଛି ଆଉ କରି ନାଇଁ ପାରୁ। ଯେନ୍ ମାନେ ଅର୍ଡର କରବ, ବୁଝିକିରି ମୋର୍ ଭିଡ଼ିଓ ଦେଖିକରି ଯାଇକିରି ଅର୍ଡର କରୁନ୍। ଆଉ ଯଦି ତମରଟା 5-7 ଦିନ ଭିତରେ ଯଦି ନାଇଁ ଯିବା, ମତେ ଟିକେ କଲ୍ କରବ। ଆଉ ଶାଢ଼ୀ ଯେନ୍ ମାନେ ବି ଅର୍ଡର କରୁଛ, ବହୁତ ବଢ଼ିଆ ଭାବରେ ଭିଡ଼ିଓକେ ଦେଖିକି, ବୁଝିକି, ମୋର୍ ସାଙ୍ଗେ କଥା ଲାଗିକି ତମେ ଶାଢ଼ୀ ଅର୍ଡର କର ଆଉ ନିଅ। ଆଉ ଯେନ୍ ମାନେ ଅର୍ଡର କରବ, ଦେଖି ଚାହିଁକିରି ବାହାରୁ ଅର୍ଡର କଲେ ଯେନ୍ତା କଲେ ବି ତମକୁ 5-7 ଦିନ ଲାଗିଯିବା, କେନ୍ଟା 3 ଦିନ ବି ଲାଗ୍ବା, କେନ୍ଟା 2 ଦିନ ବି ଲାଗ୍ବା, ହେଟା କହି ନାଇଁ ହୁଏ, ବୁଝଲ କି? ସେଟା ତାଙ୍କର୍ ଦାୟିତ୍ୱ। ଆମେ ନିଜେ ଯଦି ଯାଇକିରି ଦେଇ ଦେତୁ ବୋଲେ ଆଜି ପହଞ୍ଚି ଯିବା ବୋଲିକିରି ମୁଇଁ ତମକୁ କହିଦେତି। ଏଟା ତ ଆମେ ନାଇଁ ଦେବାର୍ ନାଇଁ, ଏଟା କୋରିଅରରେ ଦିଆ ହଉଛେ, ପୋଷ୍ଟାଲରେ ଦିଆ ହଉଛେ, ହେଥିର୍ଲାଗି ଟିକେ ଡେରି ହେସି। କାହାକୁ ଆମେ ଭୁଲ୍ ଧରଲେ କିଛି ବି ନାଇଁ ହୁଏ। ଆର୍ ଯେତେବେଲେ ତମେ ପେମେଣ୍ଟଟା ମତେ କରିଦେଇଛ, ପହୁଞ୍ଚାବାର୍ ଦାୟିତ୍ୱ ମୋରଟା। ଆଉ ମୋର୍ ଦାୟିତ୍ୱ ଯେତେବେଲେ ପହୁଞ୍ଚାବାରଟା, ଡେରି ହେଲେ ବି ପହୁଞ୍ଚାବି। ଯଦି ନାଇଁ ପହୁଞ୍ଚାଇ ପାରଲି ବୋଲେ ତମର୍ ପଇସାଟା ତମେ ରିଟର୍ନ ନେଇଯିବ। ତମର୍ ପଇସାଟା ବୁଡ଼ି ନାଇଁ ଯାଏ, ମତେ କଲ୍ କରବ, ମୁଇଁ ତମର୍ ପଇସାଟା ରିଟର୍ନ କରବି। ଆଉ ମୁଇଁ ତମକୁ ନିଜେ କଲ୍ କରିଦେବି। ଯଦି ଜହ ଡେରି ହେଲା, ମୋର୍ ପାସ୍କେ ପାର୍ସଲଟା ରିଟର୍ନ ପଲେଇ ଆଏଲା କି ମୁଇଁ ଦେଇ ନାଇଁ ପାରଲି ବୋଲେ ତମର୍ ପଇସାଟା ତମେ ରିଟର୍ନ ନେଇଯିବ। ଆଉ ତମେ ଯଦି ଦେଖୁଛ ଶାଢ଼ୀଟା ପସନ୍ଦ ନାଇଁ ପାଇଲା, ଅଲଗାଟା ଯାଇଛେ, ତ ତମେ ଅଲଗାଟା ଯଦି ଯାଇଛେ, କାଁ କରବାର୍ ଲାଗି ପୁରା ମୂଲୁରୁ ଶେଷ ତକ୍ ଖୁଲବ ଶାଢ଼ୀଟା? ତ ନାଇଁ ଖୁଲବ, ହେନ୍ତାନ ରଖିଦେବ। ଖୁଲିଦେଲେ ଶାଢ଼ୀଟା ଆମର୍ ଖରାପ ହେଇଯିବା। ସେଥିର୍ଲାଗି ଶାଢ଼ୀ ନାଇଁ ଖୁଲବ। ଯେନ୍ଟା ପସନ୍ଦ ନାଇଁ ଲାଗ୍ବା, ସେଇଟା ଯେନ୍ଟା ଅର୍ଡର କରିଛ ନାଇଁ ଯିବା, ସେମ୍ଟା ନାଇଁ ଯିବାର୍ ବୋଲେ ତମେ ଶାଢ଼ୀଟା ପୁରା ନାଇଁ ଖୁଲବ। ଆର୍ ତମକୁ ସେମ୍ଟା ନାଇଁ ଗଲେ ବି ଯେନ୍ଟା ଯାଇଥିବାଟା ଯଦି ତମକୁ ପସନ୍ଦ ଲାଗୁଛେ, ରଖବ ବୋଲେ ଯାଇକରି ଖୁଲବ, ନାହେଲେ ନାଇଁ ଖୁଲବ। ଖୁଲିଦେଲେ ଶାଢ଼ୀଟା ଭଲ୍ ନାଇଁ ଲାଗେ, ଆଉର୍ ସେଥିର୍ଲାଗି ମୁଇଁ କହିଦଉଛେଁ କି ନାଇଁ ଖୁଲବ ବୋଲିକରି। ଆର୍ ଯାନୁ ଅର୍ଡ଼ର କରିଥିବ, ତାହାକୁ ହିଁ ଫଟୋ ଭିଡ଼ିଓ ଦେଇଦେବ, ଆଉ ଇଟା ରିଟର୍ନ କରବି, ଇଟା ମତେ ପସନ୍ଦ ନା ହେଲା ବା ଇଟା ଅଲଗାଟା ଆସିଛେ ବୋଇଲେ ସେଟା ହେବା। ଆଉ ମୁଇଁ ବି ଏତେ ଦାମର ଶାଢ଼ୀ ମାନ ପଠାବି, ତମକୁ ଯଦି ପସନ୍ଦ ନାଇଁ ଲାଗୁଥିବା, ଖୁଲିଦେବ ଶାଢ଼ୀ, ଯେନ୍ତା ହେଲେ ବି ଭାଙ୍ଗି ଭୁଙ୍ଗା ଦେବ ଆଉ ଦେଇଦେବ ବୋଲେ ମୋର୍ ବି ଲସ୍ ହେଇଯିବା ବହୁତ। ତ ସେଥିର୍ଲାଗି ତମେ ଭିଡ଼ିଓ ଫଟୋ ଯେନ୍ ଦେଖବ, ଦେଖିକରି କେନ୍ତାଟା ଆସିଛେ କାଣା ସବୁ ବୁଝବ, ତାପରେ ଯାଇକି ପୁରା ଖୁଲବ ଶାଢ଼ୀଟା। ତ ତମେ ତ ଭାଙ୍ଗି ନାଇଁ ଜାନ, ଭାଙ୍ଗି ଜାନଲେ ବି ତମେ ଯେତେ ଖୁଲଲେ ବି ଚଲବା। ତ ମୁଇଁ ଇଟା ବନେଇ ଦେଇଛେଁ। ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ କରିକି କହିବ।